ପହେଲା ତ ଦିଲ୍ ଚଡ଼କାମା ତ, ଚଡ଼କାମା। ଦିଲ୍ ଚଡ଼କାମା। ଆଉ ଯେନ୍ ମାନଙ୍କର ଦିଲ୍ ଭାଙ୍ଗି ଯାଇଛେ, 5 ଟଙ୍କିଆ ଫେଭିକ୍ୱିକ୍ ଟେ ନିଅ ଆର୍ ଏନ୍ତା ମୁହଁ ଆଡୁ ଗୁଣ୍ଡା ପକେଇ ଦିଅ, ଚୁଡ଼ି। ପହେଲା ତ ଆମର ଇ ଚିଲର ପାର୍ଟି ଯେନ୍ ଅଛନ୍, ମୋର୍ ସାନ୍ ସାନ୍ ଭାଇ ମାନେ, ଇ ତାକର୍ ଲାଗି ଗୁଟେ ଜୋରସୋର ତାଲି ହେବାର କଥା। ତାରପରେ ମୁଇଁ ଗୁଟେ ଜିନିଷଟେ, ସୁଜିତ ଭଞ୍ଜା, ଗାନାଟା ବାଜବାର ବ୍ୟବସ୍ଥା ହେଇପାରବା, ମୁଇଁ ଯେନ୍ଟା କହେଲି? ଓକେ, ରେଡି କର। ବାକି ସୁଜିତ ତମେ ବାବୁ, ମାନେ ନାଚବାର କଥା। ଗାନା ରେଡି କର ଟିକେ। ନାଇଁ, ଫେର୍ ଗୁଟେ ରୁଲ ରେଗୁଲେସନ ଅଛି। ଇଆଡ଼େ ଲେଡିଜ ବଇଛନ୍, ତ ଉତ୍ପାତ ହେଇକି ନାଚବାର ନାଇଁ। ଓକେ? ନିଜର ନିଜର ଜାଗାରେ। ମଦ ପିଲା ଲେଖେ ନାଇଁ ନାଚ। ହେଲା? ପାଏନ୍ ପିଲା ଲେଖେ ନାଚ। ପୁରା ଫୁଲ ଡିସିପ୍ଲିନ ରେ ରହେଲେ କାଣା କା ଦେଖ, ମୁଇଁ ଶୁନବାର କେ ପାଇଲି କି ଆଜି 3 ନମ୍ବର ରାଏତ ଏତେ ଜାକ ଜମକ ରେ ହଉଛେ, ନିହାତି ଭାବେ ସବୁ ଯେ ବି ମାନେ ଆୟୋଜକ କମିଟି ଅଛନ୍, କର୍ମକର୍ତ୍ତା ଅଛନ୍, ସମସ୍ତଙ୍କୁ ମୋର ଆଡୁ ବହୁତ ଧନ୍ୟବାଦ କି ଏନ୍ତା ସୁନ୍ଦର କାର୍ଯ୍ୟକ୍ରମ ଅର୍ଗାନାଇଜ କରିଛନ୍ ଆର୍ ମତେ ଏତେ ବଡ ମଚାନଟେ ଦେଇଛନ୍ ସେଥିର୍ ଲାଗି। ତ ମୁଇଁ ଦୁଇ ପଦ କହେମି ଆଉ ତାରପରେ ନାଚମା। ଭାଇ, ଗୁଟେ ଆମର ଶାୟରୀଟେ ମାରି ଦଉଛେଁ ତୋର ଲାଗି, ହେଲା? ତୋର ଲାଗି ଶାୟରୀଟେ ମାରି ଦଉଛେଁ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଁ ବଏଲା? ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଆର୍ କାଲ୍ ରାତି ବାସି ଶିକାର ଖାଇଦେଲି ଯେ ଚାରଟା ଝାଡ଼ା ହେଲା। ମୋର୍ ପରିସ୍ଥିତି କାଣା କହେମି କହ? ବେଡରୁମ ନ ବେଶୀ ବାଥରୁମ ନ ରହୁଛେଁ। ଅବସ୍ଥା ଖରାପ। ଭାଇ, ଭଲ୍ ଭଲପୁଆ ଶାୟରୀ କହେମି। ସେ ତ ପୁରା ହଁ, ହଁ, ଖବଡ଼ାମି କାଁ? ଛିନବା ବଲବୁ ସେ ଭାଇ। ଭାଇ, ଭଲ୍ ପାଏବାର ଶାୟରୀ ଯଦି କହୁଛୁ ବୋଲେ କହୁଛେଁ ଦେଖ। अरे मेरे दिल में तेरे लिए प्यार गदा गदा है, मेरे दिल में तेरे लिए प्यार गदा गदा है, लेकिन କାଁ କରବୁ ତୋର ବୁଆ ने मुझे ଦୁରକୁଟା ଛାନୁ ଲଦା है। ନାଚମା ତ? ଗାନା ରେଡି ତ? ଯେ ରହ ତ, ରହ ତ। ଏକଲା ନାଚମି ଯେ ଭଲ୍ ଲାଗବା? ସାଙ୍ଗେ ସାଙ୍ଗେ ସେ ଚାରଟା ପରୀ ଅଛନ୍ ଡାକୁ। ପାପା କି ପରୀ ମାନେ ଯେନ୍ ପାପା ପରୀ, ପାପା କି ପରୀ ମାନକୁ ଡାକି ଦଉଁ। ଇମାନେ ଘା ଘା ଉଡ଼ବେ ଇନ। ରାଜନର୍ତ୍ତକୀକୁ ନେଇ ଆସ। ଆଁ? ପାରା। ପାରା ଯେ ଇଟା ଲାଲ ପାରା ଅନ୍ ବେଡ଼ା। ଇଟା ନାଇଁ ମିଲନ ଅଲଗା ନ। ବାଃ, ଦେଖ। ପୁରା ଏଛେନ୍ ତାର ମାନେ କିନି ଇନ୍ଦ୍ରଧନୁ ଆଇଲା ଲେଖେ, ସାତଟା ରଙ୍ଗ ଆସଲା ଲେଖେ ଆଇଲେ। ଓ ମାଇ ଗଡ, ଚାରଟା ରଙ୍ଗ। ଆସ, ପାଖକେ ଆସ। ମୁଇଁ ଯେହେତୁ, ଦେଖ ଭାଇ, ମୁଇଁ ଏନ୍ତା ଟୁକେଲ ମାନକୁ ପାଖେ ଭେଟିକିରି କଥା ଲାଗବାର ବହୁତ କମ ମଉକା ପାଏସି, ତ ଭେଟିଛେଁ ବେଲେ ଦି ପଦ କଥା ଲାଗିଦେମି। ଟିକେ ପଛେ ଦରଦ ହେଲା, କିନ୍ତୁ ହେଲା। ନାଇଁ, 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 ମୋର୍ ଦିଲ୍ ବୁଝି ପାରଲା ନ, ମୋର୍ ଦିଲ୍ ବୁଝି ପାରଲା ନ। ଏନ୍ତା ଠଠେଇ ହେଲେ କଲଜା କରେଣ୍ଟ ମାରି ଦଉଛେ ବେଲେ ଭାବ୍। ଏନ୍ତା ଟୁକେଲ ବିହା ହେଲେ ଖୁସି ଥି ମରିଯିବୁ। ଆଉ ଇ ବିଧବା ଭତ୍ତା ନେଇକିରି ପଲାବା। ନାଇଁ, ଆକ୍ଚୁଆଲ ଗୁଟେ କଥାଟେ କାଣା କେଁ, ଇଟା ବି ଗୁଟେ ସତ୍ କଥା ଏ। ଆଜକାଲି ଦେଖବ, ସରକାର ଇଟା ଗୁଟେ, ଯାହାର ଗହେତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ, ଦିଆ ହଉଛେ କି ନାଇଁ? ତ ମାଇଝି ମରିଗଲେ ଆମକୁ ବି ରଙ୍ଗଡ଼ା ଭତ୍ତା ଦିଆଯାଉ। ଦେବାର କଥା କି ନି କହ? ଲାଖ ଲାଖ ଟଙ୍କା ଖର୍ଚ୍ଚା କରିକିରି ବରାତି ଯିମୁ, ବିହା ହେମୁ, ପରର ଝିକେ ଘରକେ ଆନିକିରି ପୁଷମୁ, ଆର୍ ମରିଗଲେ ଆମକୁ ଭତ୍ତା ବି ନାଇଁ ଦିଅ। ଯଦି ଭତ୍ତା ନାଇଁ ଦଉଛ, ସରକାରୀ କନିଆ ଗୁଟେ ଗୁଟେ ହେଲେ ଦିଅ। ଯେ ସେଟା ଆମେ ଏନ୍ତା ବିପିଏଲ କାର୍ଡ ଲେଖେ ବ୍ୟବହାର କରମୁ। ଆଏ କି ନୁହେଁ?